ମାଇତି ଘରେ କାଁ ବୋଇଲେ? କାଁ ବୋଲଛ? ମୁଇଁ ଦେଖିଥିଲି ଚରଣଭାଟି ଷଣ୍ଢ। ହଁ। ସୋମବାର ବଜାରେ, ହଁ, ବନ୍ଧାକୁବି ଛୁକା, ଆଲୁ ଛୁକା, ହଁ, କୁହା ପାତରଘଣ୍ଟା ଖାଇକରି, ହଁ, ଯେତେବେଲେ ବସ୍ ଷ୍ଟାଣ୍ଡରେ ଶୁଇଥିଲା, ଓଏ! ମାଛି ପରେ ଫନ ଫନେଇ ଯାଉଥିଲେ। ଏ ପୁଆ। ଲେଣ୍ଡି ପରେ ଷଣ୍ଢ ହଲେଇ ନାଇଁ ପାରୁଥାଇ। ହଁ, ହଁ। ସଖା, ହଁ। ହେ ବଲାଙ୍ଗିରିଆ ଷଣ୍ଢର ବି ଔକାତ ଅଛି। ହଁ, ହଁ, ହେ ଛୁକଲା ଖାଉ, କୁଇ ପତର ଖାଉର ବି ଔକାତ ଅଛି। ହଁ, ହଁ, ହଁ। କାଁ ବୋଲସନ୍ ଜାଣିଛୁ? କାଁ ବୋଲସନ୍? ବଲାଙ୍ଗିରିଆ ଷଣ୍ଢ ଭାରି ବଳବନ୍ତ, ସିଂହ ପରି ତାର ଠାଣି। ଲେଗା। ଶତ୍ରୁକୁ ଦେଖିବା ମାତ୍ରକେ ଅଧା ଘଣ୍ଟା ପର୍ଯ୍ୟନ୍ତ ଦିହକୁ ଯେ ଦିଏ ଝୁଣି। ବେଶ। ବାବୁରେ। ହଁ, ହଁ। ବଲାଙ୍ଗିରିଆ ଷଣ୍ଢର ସାମନାରେ, ହଁ, ଶତ୍ରୁ ପ୍ରବେଶ କରିକେ ହେ ପଳେଇ ନାଇଁ ପାରେ। ଓଏ! ଜାନ୍ ଚାଲି ପଛେ ଯିବା। ହଁ, ହଁ। ହେଲେ ଫାଇଟ କରବାର ଲାଗିରେ ବାଧ୍ୟ। ହଁ, ହଁ। ହେ ଷଣ୍ଢ ଯଦି ଶୁଇଥିବା କାଗଜ ପତର ଖାଇକରି, ହଁ, ସିଆଡୁ 10 ଚକିଆ ମାଡ଼ି ଆଉଥିବା। ହଁ। ପିଲା, ହଁ, ଷଣ୍ଢ ଲେନ୍ ବି ନାଇଁ ଖସରେ, ନାଇଁ ଖସରେ। ଅଚେତା ଶୁଇଥିବା। ଦରକାର ପଡ଼ଲେ, ହଁ, ଡ୍ରାଇଭର ଗାଡ଼ି ଅଟକାଇ କରି, ହଁ, ଷଣ୍ଢକେ ଖସରାବାର ଗାଡ଼ି ବଢ଼ାବା। ଗାଡ଼ି ଯିବା। ମାଗୋ। ବଲିଆ ଭାବସ କାଁ ଗୋ? ହେନ୍ତା ଷଣ୍ଢ କେ ତମେ। ବାବୁରେ। ଷଣ୍ଢ ଯେତ୍କି ହୁକରାସି ହେତ୍କି ଛେରସି ବି। କିଛି ନାଇଁ ରେ ମା। ହଁ। ତାହେଲେ ଦୁତି ଯେନ୍ଟା ପଚରିଛନ୍ କହିଦେମେ। ବେଶ। କାଁ ବୋଇଲେ? ଇ ଯାଦବ ସମାଜ କେନ୍ ଜାଗାରୁ ଉତ୍ପତ୍ତି ହେଇଥିଲା, ଗୌର ମାନେ କେନ୍ ଜାଗାରୁ ବିହନ ବାହାରିଥିଲା? ହଁ, ହଁ, ସେ, ହଁ। ମୂଳ ମଞ୍ଜିଟା କେନ୍ଟା ବୋଲଛନ୍ ବାବୁ? ବେଶ। ମହାରାଜା ବ୍ରହ୍ମରୁ। ହଁ। ବାବୁରେ। ଓ! ଆରେ ଏଥୁ ଅନ୍ତେ ଶୁଣ ସୁଜ୍ଞାନୀ ଜନ। ହେ ଚନ୍ଦ୍ର ଯେ ତାରାଙ୍କୁ କଲେ ହରଣ। ହେ ତହୁଁ ବୁଦ୍ଧ ଦେବ ହେଲେ ଉତ୍ପତ୍ତି। ଆରେ ବୁଦ୍ଧ ଦେବ ଯେ ରମିଲେ ଉଲୁପି ଗୋ, ପୁରୁରବା ହେଲେ ଜାତ। ପୁରୁରବା ଯେ ବସିକୁ ରମିଲେ, ଜାତ ହୋଇଲେ ଅରୂପ ଗୋ, ଦୁତିକା ଜାତ ହୋଇଲେ ଅରୂପ। ହେ ବାବୁରେ, ଏଥୁ ଅନ୍ତେ ଶୁଣ ସୁଜ୍ଞାନୀ ଜନ, ଚନ୍ଦ୍ର ଏ ତାରାଙ୍କୁ କଲେ ହରଣ। ହଁ, ହଁ। ତହୁଁ ବୁଦ୍ଧ ଦେବ ହେଲେ ଉତ୍ପତ୍ତି, ବୁଦ୍ଧ ଦେବ ଯେ ରମିଲେ ଉଲୁପି ଗୋ, ପୁରୁରବା ହେଲେ ଜାତ। ବେଶ। ପୁରୁରବା ଏ ଉର୍ବଶୀକୁ ରମିଲେ, ଜାତ ହୋଇଲେ ଅରୂପ। ହଁ, ହଁ। ବାବୁରେ। ବେଲେ ବାବୁ ଗୋ। ଆଗୋ ଅରୂପ ଠାରୁ ନହୁଷ ଉତ୍ପତ୍ତି, ହେ ନହୁଷ ଠାରୁ ଜନ୍ମିଲେ ଯଯାତି। ହେ ଯଯାତି ଠାରୁ ଯଦୁ ହେଲେ ଜାତ, ଲୋହିତା ନାମେ ତାର ତିରି ଖ୍ୟାତ ଗୋ, ତା ଠାରୁ ସାତ କୁମର। ହେ ଜନମ ଲଭିଲେ ସାତ ବଂଶ ବୋଲାଇଲେ, କହେ ଅଧମ ସନ୍ତୋଷ ଗୋ ଦୁତିକା। କହେ ଅଧମ ସନ୍ତୋଷ। ସଖା। ମାମୁଁ। ଆଗୋ ଅରୁଷ ଠାରୁ ନହୁଷ ଉତ୍ପତ୍ତି, ନହୁଷ ଠାରୁ ଜନ୍ମିଲେ ଯଯାତି। ଯଯାତି ଠାରୁ ଯଦୁ ହେଲେ ଜାତ। ଓଏ! ଲୋହିତ ନାମେ ତାର ତିରି ଖ୍ୟାତ ଗୋ, ତା ଠାରୁ ସାତ କୁମର। ଆର୍ ଜନମ ଲଭିଲେ ସାତ ବଂଶ ବୋଲାଇଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଗୋ ଜନମ ଲଭିଲେ ସାତ ବଂଶ ବୋଲାଇଲେ। ଆରେ କହେ ଅଧମ ସନ୍ତୋଷ ନାରୀଶ। କହେ ଅଧମ ସନ୍ତୋଷ ଗୋ। ମାମୁ! ଓ! କଥା ଶୁନଲୁ? କାଁ ବଏଲା ଗୋ ମା? ପିଲା କାହାକେ ଭକୁଆ ନି ପାଇଲେ, ମତେ ଭକୁଆ ବଲୁଛନ୍ ଦେଖ। କେନ୍ତା ହେଲା ଯେ? କାଁ ବଏଲେ ଗୋ? କାଁ ବଏଲେ? ମୁଇଁ କାଁ ସୁର ପାଏର ମା? ଚନ୍ଦନଙ୍କ ବ୍ରହ୍ମରୁ ତାରାଙ୍କ ଗର୍ଭରୁ ତ ଜନ୍ମ ହେଲେ ଠିକ୍ ହେ। ହଁ। ତାର ତଲକେ ତଲ ପିଢ଼ି ଉତରି ଆଇଲେ। ହଁ। କିନ୍ତୁ କାଁ ବଏଲେ? କାଁ ବଏଲେ? ଏକ ମାତା ପିତାରୁ ଜନ୍ମ ହେଲେ। ହଁ। ସାତଟା ଛୁଆ। ହଁ, ହଁ, ଗୁଟେ ମାର ଗର୍ଭରୁ ସାତଟା ସନ୍ତାନ ଜନ୍ମ ଗ୍ରହଣ କରିଥିଲେ। ସେମାନେ ଗୁଟେ ବଂଶ ହେବେ ସିନା, ଆଉ ସାତ ବଂଶ କେନ୍ତା ହେବେ? ବାଃ। ଦେଖ ଗୋ। ହଁ। ଆଗୋ, ତମର ଘରେ ଯେନ୍ ଛଅଟା କି ସାତଟା ଭାଇ ଅଛ, ହଁ। ପାଞ୍ଚଟା ଅଛ, ଦୁଇଟା ଅଛ। ହଁ। ଗୁଟେ ମା ବାପାରୁ ଜନ୍ମ ହେଇଛନ୍। ହଁ। ଏ ଗୁଟେ ବଂଶ ହେବେ କି ଅଲଗା ଅଲଗା ହେବେ ଗା? ଆଉ ଗୁଟେ ବଂଶ ହେମୁ। ପିଲା ସାତ ବଂଶ, ସାତ ଜଣ ବଂଶ ହେଇଗଲେ ବୋଲୁଛନ୍। ଏ ବୁଆ। କେନ୍ତା କରି ଗୋ ବାବୁ ହେଲା ହେନ୍ତା? ହଁ। ବାବୁରେ। ଆଚ୍ଛା, ସାତ ବଂଶ କିଏ କିଏ? କେନ୍ କେନ୍ ବଂଶ? ସଖା। ଓ! ତେଣୁ ଦୁତି ଘରେ କାଏଁ ବୋଲୁଛ? କାଁ ବୋଲୁଛ? ଯେନ୍ ଗୁଟେ ମାର ଗର୍ଭରୁ ସାତଟା ପିଲା ଜନ୍ମ ଗ୍ରହଣ କରିଥିଲେ, ବେଶ। ସେମାନେ ଗୁଟେ ବଂଶ ହେବାର କଥା। ହଁ। ତ ସାତଟା ବଂଶ କେନ୍ତା କରି ହେଲେ? କେନ୍ତା କି ହେଲେ? ଏଥିର୍ ଲାଗି। ହଁ। ଆରୁ ସେ ସାତି ବଂଶ କିଏ କିଏ ବୋଲୁଛନ୍ ପିଲା? ବେଶ, ବେଶ। ବାବୁରେ। ଓ! ହେଲେ କହବାର୍ ଲାଗି ପଡବା। କହିଦେ। ଭୁଞ୍ଜ ଯେ ଅନ୍ଧକ, କୁମୁଦ ଏ କୁରୁ, ବୃଷ୍ଣି ଯାଦବ ଚୁଆଣ। ଆରେ ଏଇ ସାତ ଭାଇ ସାତ ବଂଶ ହେଲେ। ଆଗୋ ଏଇ ସାତ ଭାଇ ସାତ ବଂଶ ହେଲେ। ଯଯାତି ସାତ୍ୟ ପାଇଲ ଦୂତୀ ସହି। ଦେଖ ହରିବଂଶରେ ପ୍ରମାଣ ଗୋ, ଦୂତୀ ହରିବଂଶରେ ପ୍ରମାଣ। ସଖା, କେନ୍ କେନ୍ ସାତଟା ବଂଶ ବୁଝି ପାରଲ? ବେଶ। ଭୁଜ ଯେ ଅନ୍ଧକ, କୁମୁଦ ଏ କୁରୁ, ବୃଷ୍ଣି ଯାଦବ ଚୁଆଣ। ହଁ, ହଁ। କେତେଟା ହେଲେ? କେତେଟା? ସାତଟା। ଏଇ ସାତ ଭାଇ। ହଁ। ଯଯାତିଙ୍କର ସାତ୍ୟରୁ। ହଁ। ତାମାନେ ସାତଟା ବଂଶ ହେଇଥିଲେ ପିଲା। ଆଚ୍ଛା, ଆଚ୍ଛା। ଆଗୋ ଦେଖ ହରିବଂଶ, ଆଗୋ ନାରୀ ସ୍ୱୟଂ। ହେ ତୁମେ ଦେଖ ହରିବଂଶ, ଆଗୋ ନାରୀ ସ୍ୱୟଂ। ହେଇ! ଇ ତ ଲେଖିଲେ ସନ୍ତୋଷ ଗୋ ଦୂତିକା। ସଖୀ ମନରେ ହୋଇ ହରଷ ଗୋ, ଦୂତୀ ମନରେ ହୋଇ ହରଷ। ସଖା। ଓ! ଆରେ, ଏଛେନ୍ କାଁ ହେଲା କାଁ ପଚରେ ଦେଖ। ଆଗୋ ହେଲା କାଁ ଗୋ? ବାବୁ ଗୋ, ହେବାରଟା ହେଲା ଗେଲା। ତୁମର ମା ବୁଆ ନୁରୁଥିବେ କି କାକରା ଯ ଘରକେ ଯ। ନା। ସଖା। ଓ! ଯଦି ଟାଇମଟା ଟିକେ ଥିତା, ହଁ। ବଏଲେ ମୁଇଁ ଘରକେ ପଲାଲେ ବି ଚଲତା। ଚଲତା। ହେଲେ ସମିଆର ନାଇନ, 4:30, 5ଟା ଆଗେ ହେଇଯାଉଛେ। 5 ହେଲାନ। ସଖା। ଓ! ଯିବେ କି ନି ଯିବେ ଟିକେ ହେଟା ଟିକେ ପଚର। ଆଗୋ! ଓ! ଜୋ ଟିକେ ଆନିଦେବ। ଆଗୋ, ଯିବାଟା ଯାତି ଗୋ ପିଲା। କାଁ ସେ ଅସୁବିଧା? ଆଜି ମୋର ପେଟ କେନ୍ତା କୁନ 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 କରୁଛେ। ଯେ ଥରେ ବାଗେ ଜୋ ଆଜି ନ। ନାଇଁ ଗୋ, ଆର୍ କେବେ ନାଇଁ ପଠଉ ନା ଗୋ। ହେଥିର୍ ଲାଗି କହେସନ୍, ଆରେ ଦିଆ କେ ଦିଆ, ଆର୍ ନି ଦିଆ କେ ଟାର୍ ଦିଆ। ଜଣେ ଯଦି ଢେଲଟେ ମାରବା, ହଁ। ତାର୍ ଲାଗି ବି ପଥରଟେ ଥୁଆ ହେଇଥିସି ବାବୁରେ। ବଡ଼େ ପଥର ଥୁଆ ହେଇଛେ। ଆଗୋ କେଉଁ ବଂଶୁ କିଏ ଜାତ ଲୋ ସଜନୀ, କେଉଁ ବଂଶୁ କିଏ ଜାତ? ଆରେ କେଉଁ ବଂଶୁ କିଏ ଜାତ ଲୋ ସଜନୀ, କେଉଁ ବଂଶୁ କିଏ ଜାତ? ଦେଖ ପଣ୍ଡିତେ ଶୁଣିବେ ସତ ଗୋ ମିତ। ହେ ତୁମେ ବୁଝାଇ ଦେବ ତୁରିତ ଗୋ ମିତ। ସଖା, ତାହେଲେ ଯଦୁବଂଶ କେନ୍ ଜାଗାରୁ ଉତ୍ପତ୍ତି ହେଇଥିଲେ ଆର୍ କେତେ ବଂଶ ହେଇଥିଲେ ବୋଲି ପ୍ରଶ୍ନ ପଚରି ଦେଲେ ନାଇଁ ହେଇପାରେ ପିଲା। ବେଶ। ତାର ନେକ୍ସଟ ଫେଜ୍ କାଣା ପଚରଉଛେ? କାଣା? କେନ୍ ବଂଶରୁ କିଏ ଜନ୍ମ ଗ୍ରହଣ କରିଥିଲା? ହଁ, ହଁ, ହଁ। ଓଏ! ଆର୍ କେଉଁ ବଂଶୁ କିଏ ଜାତ ଥିଲେ ହୋଇ? ହେ କେଉଁ ବଂଶୁ କିଏ ଜାତ ଥିଲେ ହୋଇ? ନାମ ମାନ ଦେବ କହି ଗୋ ସହି। ହେ ସତେ ଶୁଣିବେ ପଣ୍ଡିତ ଭାଇ ଗୋ ସହି। ହେ ତୁମେ ସଭାରେ ଦେବ ବୁଝାଇ ଗୋ ସହି। ସଖା, ହେନ୍ତା 2 ଟକିଆ, 3 ଟକିଆ ବହି ଦେଖିକିରି ପ୍ରଶ୍ନ ନାଇଁ କରୁଥିବାର କଥା କାହାକେ। ହଁ, ହଁ। କି ହେ ଟିଭି ସିରିଏଲ ଦେଖିକିରି, ପେପର ପଢ଼ିକିରି ପ୍ରଶ୍ନ ନାଇଁ କରୁଥିବାର କଥା ବାବୁ। ହଁ, ହଁ, ହଁ। କେନ୍ ବଂଶରୁ କିଏ ଜନ୍ମ ଗ୍ରହଣ କରିଥିଲା? କରିଥିଲେ। ତାର ନାଁଟା କାଏନା? ହଁ। ବାବୁରେ, ତାକୁ ଚାରି ଗ୍ରନ୍ଥ ଅଷ୍ଟାଦଶ ପୁରାଣରୁ, ହେ ଚାରି ଗ୍ରନ୍ଥ ଅଷ୍ଟାଦଶ ପୁରାଣରୁ ସଭାରେ ଦେବ ବୁଝାଇ ଗୋ ସହି। ହେ ଦେଖ ଶୁଣିବେ ମୋର୍ ବାପ ଭାଇ ଗୋ ସହି। ବାବୁରେ, ଇ କଥାବାର୍ତ୍ତା ଯଦି ବୁଝେଇ ଦେବେ ଦୂତୀ ଘରେ, ତ ବିଶ୍ୱାସ କରବା ଆକ୍ଚୁଆଲ ଆମର ଦୂତୀ ଏ ବୋଲି। ନାହେଲେ ଗୋପୁରେ ବି ତ ଏନ୍ତା ଦୂତୀ କେତେ ଚୋରୁଛନ୍। ମାଗୋ, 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 ଦୂତୀ ମାନେ ବି ଚୋରୁଛନ୍ ମାଲା ଫୁଟା। ହଁ। ମାଗୋ। ହେଁ? ପିଲାକେ ପତରେଇ ଦେନୁ, ପତରେଇ ଦେମି ଗୋ ମା ମୁଁ। ହଁ, ହଁ, ହଁ। ହେଲେ ତୋର ଧାନକେ ତୋର ମୁଢ଼ି ଆର୍ ଦେ କେଉଟାନ ଭୁସ୍ କରି ବୋଲଛେ। ହେଇ! ହେଁ? ଯେନ୍ ସାତ ବଂଶ ଯଦୁବଂଶ ହେଲେ, ଭୋଜ, ଅନ୍ଧକ, କୁମୁଦ ଯେ କୁରୁ, ବୃଷ୍ଣି, ଯାଦବ, ଚୁହାଣ। ଇ ସାତ ବଂଶରୁ କିଏ କେନ୍ ବଂଶରେ ଜନ୍ମ ହେଇଥିଲା ବୋଲଛେ? ହେଇ! ସମୟ ନାଇଁ ନ, 5 ବାଜିଗଲାନ। ହଁ। କହିଦେମାର୍ ଯିମା। ଆଗୋ, କହ। 5 ବାଜିଲେ ବି ଆଜିକା ଏ ଗାଁରେ ରାତି ଦିନର 10 ବଜେ ତକ୍ ପ୍ରୋଗ୍ରାମ ହେବା ଆଗେ, ଏନ୍ତା ବସିଥିବ, କେହେ ପଲାବ ନି ଖାଲି। ହଁ, ହଁ, ହଁ। ମାଗୋ! ହଁ। ଦେଖ ତରେ। ପଇସା ନେବ ଟାନେ ଟାନ, ନାଟ ବି କରବ ଟାନେ ଟାନ। ଆରେ ହଗା ମୁତା କେନ୍ତା କରମୁ? ସବୁ ବନ୍ଦ। ବନ୍ଦ। ବାଃ। ମୁନୁଷ ପିଲା କେନା ହେନ୍ତା ବଇଲେ ବି ଚଲମା, ହେଠି ଗଲେ ବସି ପାରମୁ ବାଟେ ଘାଟେ? କିଛି ନାଇଁ। ଚଲବା ଗୋ। ହେଥିର୍ ଲାଗି କାଁ ବୋଲସନ୍ ଜାନିଛୁ ପିଲା? କାଁ ବୋଲସନ୍? ଆରେ ଲୁହାକୁ କେନେ ଲୁହୁରା ଡରିବ, ପିଟି କରିଦେବ ଲୋମ। ହଁ। 14 ବ୍ରହ୍ମାଣ୍ଡ ଏକମତ ହେଲେ ଛାଡ଼ିଦେବ ନାହିଁ ଯମ। ହଁ, ହଁ। ମରଣ କାଳ ନିଦ୍ରା ଗଲେ ଯମ କି ଛାଡ଼ିଦେବ ବୋଲି। ହଁ, ହଁ। ସଖେ ଗଙ୍ଗା ଜଲ ତୁଳସୀ ପାନି ଦେଇ ସାରିଲେନ। ହେ ସମିଆକେ ବଲବ ନାଇଁ, ହଁ। ମତେ କଥା ଦୁଇଟା ଉଢ଼େଇ ଦିଅ, ମୁଇଁ ଭିତରେ ତୁମ ପଡ଼ିଥିମି। ହଁ। ହରେ କଥା ଦୁଇଟା ଜାଗାରେ ଚାରଟା ଉଢ଼ାଲେ ବି ଯମ ଛାଡ଼ବା। କେତେ କେତେ ବୋଲେ ଭିତରେ ଭିତରେ ସରପଟା ବା ଏ ସୋର ପାଇ ନାଇଁ ପାରବା। ଆର୍ କାଁ? ମାମୁ। ଯମ ନାଇଁ ଯାଏ ବୋଲୁଛନ୍। ନାଇଁ ଯାଏ ବୋଲଛେ। ହେଁ? ହଁ, ହଁ। ହେ ଚନ୍ଦ୍ରସେନା ପିଲା କାଁ କରୁଛେ ଇନରେ, ମୋଟୋ ମୋଟୋ ଦେଖୁଛେ ଇଏ କାଁ? ଦେଖୁଛେ। ବାବୁରେ, ହଁ, ହଁ। ଚନ୍ଦ୍ରସେନା ପିଲା ବୋଲେ ନାଇଁ ହେଇପାରେ। ହଁ, ହଁ। କୁଷ୍ଠର ପିଲା କୁଷ୍ଠ ଛୁଏଁ। ହଁ, ହଁ, ହଁ। ଜାନିଥିବୁ, ଡକ୍ଟରର ପିଲା ଡକ୍ଟର ହେସି। ହେ! ଇଞ୍ଜିନିୟରର ପିଲା ଇଞ୍ଜିନିୟର ହେସି। ହଁ। ପିଲା। ଆର୍ ଢୁଲିଆ ଛୁଆ ଢୁଲିଆ ହେବା। ଢୁଲିଆର ଛୁଆ ଢୁଲିଆ ଏକା ହେବା। କୁଷ୍ଠର ଛୁଆ କୁଷ୍ଠ ନି ହେବା, ଚନ୍ଦ୍ରସେନା ନି ବଲବ। ଆଗୋ, ତମର କୁଷ୍ଠ ବାହାରଲା କି ଚନ୍ଦ୍ରସେନା ବାହାରିଲା, ନି ଥିଲାଟା ବାହାରିଥିଲା। କିଛୁ ନାଇଁ। ହେଲା ଯେ ସାନ ଦେଖିକିରି ଡରାବ। ମାମୁ। ଆର ବଡ଼ ଦେଖିକିରି କଧିରିବ। କହିଦଉଁ ଜଲଦି। ହଁ, ହଁ, ହଁ। ଏ କଥା କହୁଛ କେଡ଼େ ମଧୁର। ହେ କଥା କହୁଛ କେଡ଼େ ମଧୁର ଗୋ ବାବୁ। ଏ ମୁରଲୀଧର ମୋର ଗେଲା ରେ ନଟ ନାଗର। ଏ ମୁରଲୀଧର ମୋର କାହ୍ନୁ ରେ ଶ୍ୟାମ ନାଗର। କଥା କହୁଛ କେଡ଼େ ମଧୁର, କଥା କହୁଛ କେଡ଼େ ମଧୁର ଗୋ ବାବୁ। ଏ ମୁରଲୀଧର ମୋର ଗେଲା ରେ ନଟ ନାଗର। ଏ ମୁରଲୀଧର ମୋର କାହ୍ନୁ ରେ ଶ୍ୟାମ ନାଗର। ମାମୁଁ ଗୋ। ଓ! କେଉଁ ବଂଶରେ କେ ଜନ୍ମ ହେଇଥିଲା? ବେଶ। ହଁ, ହଁ। ଆଗୋ ଅନ୍ଧକ ବଂଶରେ ଜାତ, ହୋଇଲେ କ ଶକ୍ରାଜିତ ମା, ହୋଇଲେ କ ଶକ୍ରାଜିତ। ଆଗୋ ଅନ୍ଧକ ବଂଶରେ ଜାତ, ହୋଇଲେ କ ଶକ୍ରାଜିତ ମା, ହୋଇଲେ କ ଶକ୍ରାଜିତ। ଭୋଜ ବଂଶରେ ଉଦ୍ଧବ, କୁରୁ ବଂଶେ ବସୁଦେବ ହେ, କୁରୁ ବଂଶେ ବସୁଦେବ। ଏ କୁମୁଦ ବଂଶରେ ଅନା, କୁମୁଦ ବଂଶରେ ଅନା ଧୃଷ୍ଟ ଯେ ବୀର। ଏ ମୁରଲୀଧର ମୋର କାହ୍ନୁ ରେ ନଟ ନାଗର। ମୁରଲୀଧର ମୋର କାହ୍ନୁ ରେ ଶ୍ୟାମ ନାଗର। ମାମୁଁ ଗୋ। ହଁ। ପିଲା ଖାତା ଡୁଙ୍ଗି ଗଲା କାଁ? ଖାତା ଡୁଙ୍ଗି ଯାଇଛେ ଗୋ। ହେଇଥିବ। ହେଇ! ବାଦି ବାପ ହଏ, ହଏ, ହଏ ବୋଲଛେ ରେ, ହେ। ମାମୁଁ ଗୋ। ଓ! ଆଗୋ କୁମୁଦ ବଂଶେ ସାତ୍ୟକୀ, ଶୁଣୁଥାଅ ପଦ୍ମ ଆଖି ହେ, ଶୁଣୁଥାଅ ପଦ୍ମ ଆଖି। ଆଗୋ କୁଦୁମ ବଂଶେ ସାତ୍ୟକୀ, ଶୁଣୁଥାଅ ପଦ୍ମ ଆଖି ହେ, ଶୁଣୁଥାଅ ପଦ୍ମ ଆଖି। ଏ ବୃଷ୍ଣି ବଂଶରେ ଅକ୍ରୁର, ଜନ୍ମ ଆହେ ଚକ୍ରଧର ମା, ଜନ୍ମ ଆହେ ଚକ୍ରଧର। ଏ ଯଦୁରୁ 56 କୋଟି, ଯଦୁରୁ 56 କୋଟି ଯାଦବ ବୀର। ର ତ ର। ଦୁତି ଘରେ କାଁ ବୋଲୁଥିଲେ? କାଁ ବୋଲୁଛ? ବାବୁ ଖାତା ଦେଖିକରି କାଁ ବୋଲୁଥିଲେ ନାଇଁ? ହଁ, ହଁ, ହଁ। ହଁ, ହଁ। କାଣା କେ ସୋର ପାଇବେ? ହଁ। ଆଖି ତ ଶିଥିଲିଆ ହେଲାନ ନା? ହଁ। ହଇ, ହଇ, ହଇ। ବାବୁରେ, ଯେତେବେଲେ ନେପୁରଟା ଖୁଲିଗଲା, ସବେ ଦେଖୁଛନ୍। ହଁ। ଖେଲେ ଖେଲେ କରି ବାନ୍ଧି ଗଲି। ହଁ। ଦୁତି ଘରେ ବୋଲଛନ୍ ନାଇଁ, ବାବୁ ଖାତା ଦେଖି ଗଲେ କେ? ଏ ମା, ତମର ଛିଡ଼ି ଯାଉଛେ। ଆଗର। ହଁ। ହେନ୍ତା ଖାଲି କହିଦେଲେ ନାଇଁ ହେଇପାରେ ପିଲା। ନାଇଁ ହୁଏ। କେନ୍ ବଂଶରୁ କିଏ ଜନ୍ମ ଗ୍ରହଣ କରିଥିଲେ, ଗୁଟା ଗୁଟା ନାଁ କହୁଥିବାର କଥା, ଆଜ୍ଞା ମାନେ ବୁଝି ପାରୁଥିବାର କଥା। ମା ଗୋ, କେନ୍ ବୁଝାର ପଚାରି ଦେଖ ତ ଟିକେ। ନାଇଁ, ନାଇଁ, କିଏ ଆଜ୍ଞା କେତେଟା ନାଁ କହିଲେ ନ ଜାଣି ସୋର କରିଛ? ନାଇଁ ହେଇପାରେ। ଅନ୍ଧକ ବଂଶରେ ଜାତ। ଆଜ୍ଞା। ମା, କବାଡି ଖେଲମା କାଗୋ? ଆଉ? ହଁ, ହଁ। ଅନ୍ଧକ ବଂଶରେ ଜାତ ହୋଇଲେ କ ଶକ୍ରାଜିତ। ଓଏ। ହେଁ? ଭୋଜ ବଂଶରେ ଉଦ୍ଧବ, କୁରୁ ବଂଶେ ବସୁଦେବ। ହଁ, ହଁ। କୁମୁଦ ବଂଶରେ ଅନା ଧୃଷ୍ଟ ଯେ ବୀର। ଚାର। ହେଁ? କୁମୁଦ ବଂଶେ ସାତ୍ୟକୀ। ଆଗୋ ଦୁଇଥର କହେଲ। କୁମୁଦ ବଂଶେ ସାତ କିନା କୁମୁଦ ବଂଶ ବଏଲି ଗୋ ବାବୁ, ଭୋଜ ବଂଶେ ଉଦ୍ଧବ, କୁରୁ ବଂଶେ ବସୁଦେବ ବଏଲି, ଦୁଇଟା କେନ୍ତା ହେଲା? ଆର୍ ଘାଏ କହ। ନାଇଁ, ନାଇଁ, ପୁରା ଗୁଟ ଗୁଟ କରି ଗଣମା ଆଜ୍ଞା, ହଉ ତୋର କଥା ସାତଟା ନାଁ କହି ପାରୁଥ। କନ? ମାମୁଁ ଗୋ, ଅନ୍ଧକ ବଂଶରେ ଶକ୍ରାଜିତ ରାଜା। ହେଲା। ଭୋଜ ବଂଶରେ ଉଦ୍ଧବ। ଦୁଇ। କୁରୁ ବଂଶରେ ବସୁଦେବ। କୁମୁଦ ବଂଶରେ ଅନାଦୁଷ୍ଟ ବୀର। ଚାର। ଚାର। କୁମୁଦ ବଂଶେ ସାତ୍ୟକୀ। ସାତ୍ୟକୀ। ପାଞ୍ଚ। ହେଁ? ତାପରେ ବୃଷ୍ଣି ବଂଶରେ ଅକୁର। ଛଅ। ହେଲା? ହଁ। ଆଉ ଗୁଟେ କେନ୍ଟା ଦେଖ, ଯଦୁରୁ 56 କୋଟି ଯାଦବ ବୀର ବେନ୍ ଯଦୁ ରାଜା। ହଁ, ହଁ। ସାତ ନି ହେଲା? ହେଲା ଗୋ, ହେଲା। ମାମୁଁ ଗୋ, ଏ ଯଦୁରୁ 56 କୋଟି, ଯଦୁରୁ 56 କୋଟି ଯାଦବ ବୀର। ଏ ମୁରଲୀଧର ମୋର କାହ୍ନୁରେ ନଟ ନାଗର। ଏ ମୁରଲୀଧର ରଙ୍ଗେଲା ଗୋ ଶ୍ୟାମ ନାଗର। ମାମୁଁ ଗୋ, ଆଗ 23 ପୃଷ୍ଠାରୁ 24 ପୃଷ୍ଠାରେ ହୋଇଛି ଶେଷ, ମା ପୃଷ୍ଠାରେ ହୋଇଛି ଶେଷ। ଆଗ 23 ପୃଷ୍ଠାରୁ 24 ପୃଷ୍ଠାରେ ହୋଇଛି ଶେଷ, ମା ପୃଷ୍ଠାରେ ହୋଇଛି ଶେଷ। କହେ ଅଧମ ସନ୍ତୋଷ, ଦ୍ୱିତୀୟ ଯେ ହରିବଂଶ ଗୋ, ଦ୍ୱିତୀୟ ଯେ ହରିବଂଶ। ଏ କଥା ମିଥ୍ୟା ନୁହଇ, ଏ କଥା ମିଥ୍ୟା ନୁହଇ, ହେ ସାଧୁ ନର। ଏ ମୁରଲୀଧର ମୋର ଗେଲା ରେ ନଟ ନାଗର। ଏ ମୁରଲୀଧର ମୋର କାହ୍ନୁରେ ଶ୍ୟାମ ନାଗର। ମାମୁଁ, ସମିଆ ନାଇନ, ଛୁଆ ତିନି ବୁଝେ ପିଲାରେ। ଆଜ ଦେଖିଲି ଗୋ, ଆଜ ଦେଖିଲି। ମାଗୋ, ମାଗୋ, କାଣା ଗୋ? ଆୟ ଦେଖିଲି ଗୋ ଦୂତୀ। ହଁ, ହଁ। ଆରେ ହଲଦୀ, ଆରେ ହଲଦୀ ମୁହିଁକେ। ମାଗୋ, ମାଗୋ, ଆମର ହଲଦୀ ମାଖତେ ଜାନ? ହଁ। ଏଟା କାଁ ଭଲ୍ ଦିଶେ ହଲଦୀ ମାଖଲେ କେଁ ଡିସ୍କୋ ହଲଦୀ? ମାଗ ସେ ସୁଦ୍ ବେମାର ହେଲା ବାଗି ଦିଶୁଛନ୍ ଦେଖ ତ। ସୁଦ୍ ବେମାର ହେଲା ବାଗି ଦିଶେ ବାବୁରେ। ହେଁ? ଯାହାର ବର୍ଣ୍ଣ ଦେଖବାର୍ ଲାଗି ପିଲା ପିଲା ବିଲକୁଲ ତାମାନେ ହଲଦିଆ ଦିଶୁଥିବେ, କେନ୍ତା ବତରେ ସେଟା ହେସି କିନ୍ତୁ ସେ। ଓଏ! ବାବୁରେ। ହଁ। ଆଜ ଦେଖିଲି ଗୋ, ଆଜ ଦେଖିଲି। ଆଜ ଦେଖିଲି ଗୋ। ଆରେ ହଲଦୀ, ଆରେ ହଲଦୀ, ଆରେ ହଲଦୀ ମୁହିଁକେ। ଆ ଯମୁନା କୂଲର କଥା ମୋର୍ ମନେ ପଡୁଛେ। ସତେ କେଁ? ଏ କଦମ ଗଛର ତଲର କଥା ମୋର୍ ମନେ ପଡୁଛେ। ଆୟ ଦେଖିଲି ଗୋ ଦୂତୀ ହଲଦୀ ମୁହିଁକେ। ଆଗୋ ଦୂତୀ। ବାବା! ଆଗୋ ଆୟ ରାତି ଯାଅ ଦୂତୀ, ହେ ଆଣିବ ରାଧା ଶ୍ରୀମତୀ ଗୋ, ଆଣିବ ରାଧା ଶ୍ରୀମତୀ। ସତେ। ରାତି ଯାଅ ଦୁତି, ହେ ଆଣିବ ରାଧା ଶ୍ରୀମତୀ ଗୋ, ଆଣିବ ରାଧା ଶ୍ରୀମତୀ। ଏ ଶାଢ଼ୀ ସୁନା ଅଳଙ୍କାର ଦେମି ମୁଇଁ ତୋତେ। ମାଗୋ, ସତେ ଦେବ ଗୋ ବାବୁ? ହଁ ଗୋ। ହଏ। ପିଲା, ହଁ। ଇ ପ୍ଲାଷ୍ଟିକ ହାର ଇଟା କାଏଁ ଦୁଶୁଛେ? କାଁ ଦିଶୁଛେ, ହଁ। ସୀତାହାର ମଗାମା, ସୀତାହାର। ବେଶ। ବିଲକୁଲ ଉପଲି ପଡୁଥିବା। ହଁ। ଆଗୋ ବାବୁ, ମତେ ହାର ଫାର ଦରକାର ନାଇଁ ନ। ହଁ। ଖାଲି ମତେ ଗୁଟେ ଜିନିଷ ଆନି ଦେବ ଗୋ। କାଣା ଗୋ? ମୋରଟା ଥିଲା, ଖଟି ଗଲା ବେଲକେ ଆନିଥିନି, ହଜି ଗଲା। ସେ ପେଟ ଠପକ ଗୁଟେ ଆନି ଦେବ। ସଖା, ହଁ? ଏ ପେଟ ଠପକ ବୋଇଲେ କାଣା ସେଟା? ସେଟା ସେ କରାଟ କାଁ ବୋଇଲେ? କରାଟ। ଓହୋ। ଆଗୋ ଆଜ ରାତି ଯାଅ ଦୁତି, ଆଣିବ ରାଧା ଶ୍ରୀମତୀ ଗୋ, ଆଣିବ ରାଧା ଶ୍ରୀମତୀ। ଆରେ ଶାଢ଼ୀ ସୁନା ଅଳଙ୍କାର ଦେମି ମୁଇଁ ତୋତେ। ଶାଢ଼ୀ ସୁନା ଅଳଙ୍କାର ଦେମି ମୁଇଁ ତୋତେ, ଆୟ ଦେଖିଲି ଗୋ ଦୁତି। ଆରେ ହଲଦୀ, ଆରେ ହଲଦୀ ମୁହିଁକେ। ଆଗୋ ଦୁତି। ବାବା। ଆଗୋ ତୁମର ମୋର୍ ଭାବ୍ ପିରତି ବଡ଼ା ଦିନୁ ଅଛେ। ମାଗୋ। ଏତ୍କି ବେଲୁ ଯେତେବେଲେ ମୁଇଁ ଛୋଟ୍ ଥିଲି ନି କେଁ, ହଁ, ହଁ। ଦୁତି ଘରେ ମତେ କେନ୍ତା କରନ୍ ଜାନିଛୁ? କେନ୍ତା କର? ମତେ ପା କରିକି ନର୍ଦେକିରି ଘରକେ ନେଇ ଯା, ଯେନ୍ତା କରନ୍ ଭିତରେ ଇଏ କାଣା କହେ? ଆରେ, ତିନ୍ ଥର ଚାର୍ ପିଲା ମୋର ଅଣ୍ଟା ମୁତି ବି ଦେଇଛେ। ଏ ବା। ଆଗୋ ତୁମର ଆମର ଭାବ୍ ପିରତି ବଡ଼ା ଦିନୁ ଅଛେ। ହଁ। ଆର୍ ତୁମର ଆମର ଭାବ୍ ପିରତି ପିଲା ଦିନୁ ଅଛେ। ହେ ରାଧାପୁର ଯିବ ତୁମେ ବାବୁଲୁ ଲେଖିଛେ ଆୟ ଦେଖିଲି ଗୋ ଦୁତି। ଆରେ ହଲଦୀ, ଆରେ ହଲଦୀ ମୁହିଁକେ। ଏ ରେ! ଦୁତି। ହଁ। ତାହେଲେ ତୁମେ ଯ, ଆର୍ ମୋର୍ ମାଇକେ ଡାକି ଆନବ ଗୋ। ହେଟା ତ ବୋଲଛେଁ ବାବୁ, 5 ବାଜଲାନ ନା ଗୋ, ଯାଏସିଁ ବୋଲଛେଁ। ହଁ, ହଁ, ହଁ। ଯେ ଗୁଟେ କଥା ମାମୁ ଗୋ। କାଣା ଯେ? ଆଗୋ ଶୁଣ ଶୁଣ କଲା କାନୁ ଶୁଣ ଦେଇ ମନ ଗୋ। ହଁ, ହଁ। ହେ ଗେଲା ଶୁଣ ଦେଇ ମନ। ହଏ ଗୋ। ଆଗୋ ଶୁଣ ଶୁଣ କଲା କାନୁ ଶୁଣ ଦେଇ ମନ ବା। ଆଗୋ ଶୁଣ ଦେଇ ମନ। ଏ କଥା ଏକ ପଚାରିବି କହିବ ପ୍ରମାଣ ଯେ। ଆଗୋ କଥା ଏକ ପଚାରିବି କରିବ ପ୍ରମାଣ ଯେ। ଶାସ୍ତ୍ର ମତେ ଗୋ ବାବୁ, କହ ମତେ। ଆଗୋ ପଣ୍ଡିତେ ଶୁଣିବେ କର୍ଣ୍ଣ ପଥେ। ଏ ମା ପଣ୍ଡିତେ ଶୁଣିବେ କର୍ଣ୍ଣ ପଥେ ଗୋ। ଶାସ୍ତ୍ର ମତେ ମୋର୍ ସୁନା କହ ମତେ। ମାମୁ ଗୋ, ଆଗୋ ତିନି ପୁରେ କେତେ ଜଣ କହିଦେବ ଜାଣ ଗୋ, ହେ କହିଦେବ ଜାଣ। ଆଗୋ ବ୍ରହ୍ମଜ୍ଞାନ ଜାଣିଥିବେ କହ ନାରାୟଣ ଯେ। ମାମୁ ଗୋ, ସ୍ୱର୍ଗ, ମର୍ତ୍ତ୍ୟ, ପାତାଳ ତିନି ପୁରେ ହଁ, ହଁ। କେତେ ଜଣ ବ୍ରହ୍ମଜ୍ଞାନ ଜାଣିଥିଲେ? ହଁ, ହଁ। କଥାରେ ଅଛି ମାମୁ। ଓଏ! ପାର୍ବତୀଙ୍କୁ ପଞ୍ଚାନନ କହୁଥିଲେ ବ୍ରହ୍ମଜ୍ଞାନ। ହଁ, ହଁ। ଅର୍ଦ୍ଧେ ଶୁଣିଲେ ପାର୍ବତୀ ଆର୍ ଶୁକ ପକ୍ଷୀ ଉଠେ ତେଥି। ବେଶ, ବେଶ। ପାର୍ବତୀ ଦାସ ଶୁନଲେ ଶୁଇ ପଡଲେ ବଲସନ୍, ଆର୍ ଶୁକ ପକ୍ଷୀ ବ୍ରହ୍ମଜ୍ଞାନ ଜାଣିଥିଲା ବଲସନ୍। ହେଲେ ଗୁଟେ କଥା, ହଁ, ହଁ। ସ୍ୱର୍ଗ, ମର୍ତ୍ତ୍ୟ, ପାତାଳ ମଧ୍ୟରେ ହଁ। କେତେ ଜଣ ବ୍ରହ୍ମଜ୍ଞାନ ଜାଣିଥିଲେ, କିଏ କିଏ ସେମାନେ? ବେଶ, ବେଶ। ନେ ସେ କାଏଁ? ଓଏ! ଆଗୋ ତିନି ପୁରେ କହିଦେବ କେତେ ଜଣ। ତିନି ପୁରେ କହିଦେବ କେତେ। ଯେ ଜଣ। ଆଗ ବ୍ରହ୍ମଜ୍ଞାନ ଜାଣିଥିଲେ ଆହେ ଭଗବାନ ଯେ। କହ ମତେ ଗୋ ବାବୁ, କହ ମତେ। ଏ ଗୋଟି ଗୋଟି ବୁଝାଇବ ତତେ ଯେ। ଏ ଗୋଟି ଗୋଟି ବୁଝାଇବ ତତେ ଯେ। କହ ମତେ ମୋ ସୁନା, କହ ମତେ। ମାମୁଁ, ସ୍ୱର୍ଗ ମର୍ତ୍ତ୍ୟ ପାତାଳ ମଧ୍ୟରେ କେତେ ଜଣ ବ୍ରହ୍ମ ଜ୍ଞାନ ଜାଣିଥିଲେ। ବେଶ। ତାକର ନାଁ ମାନେ କାଁ କାଁ ନା? ହଁ, ହଁ। ଇ ଗୁଟେ କଥା କହିଦେଲା, ଆମେ ଯିମା ଆଗୋ। ହଁ, ହଁ, ହଁ। ହଏ, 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 ହଏ। ଗୁଟେ କଥା। ହଁ। ଆମର ଜଣେ ଆଜ୍ଞା କୃଷ୍ଣ ମୁଗ୍ଧ ହୋଇ କିଛି ପ୍ରଦାନ କରିଛନ୍। ହଁ, ହଁ। ତେଣୁ ଗୁଟେ ପ୍ରଶ୍ନ ବି ଦେଇଛନ୍। ଏ ବୁଆ। ଯେ କୃଷ୍ଣଙ୍କୁ କେନ୍ତା କରି 9 ବଜର କାଏଁଥି ଲାଗି ରହିଥିଲା? ହଁ, ହଁ। ହଁ। ଠିକ ଅଛେ। ବାବୁରେ, ଇଟା କାଁ ବଏଲେ ଦୂତୀ ଘରେ ଆମକେ? ହଁ। ଇ ସ୍ୱର୍ଗ ମର୍ତ୍ତ୍ୟ ପାତାଳ ମଧ୍ୟରେ କେତେ ଜଣ ବ୍ରହ୍ମଜ୍ଞାନ ଜାଣିଥିଲେ? ତାକର ନାଁ ମାନେ କାଏଁ କାଏଁ ନା? ହଁ। ନାଇଁ, ଠିକ୍ ହେ। ଏନ୍ତା ପଚରାନି ଯେ, ମତେ ପଚରେଇଥିତେ, ଆଗୋ ବାବୁ, ତୁମର ମା ବାପା କେନ୍ତା କେନ୍ତା ଅଛନ୍? ଏଥର ଚାଷ ବାସ ହେଲା କି ନି ହେଲା? ଏନ୍ତା କିଛି ପଚରାଇ ଆଏସି। ଏ କେତେ ଲୋକ ବ୍ରହ୍ମଜ୍ଞାନ ଜାଣିଥିଲେ ଯେ ଇମାନେ ଜାନଲେ କାଏଁଟା କରବେ? ମାମୁଁ, ହେତ୍କେ କାଁ ବଡ଼ ବଡ଼ ବାଇଗଣ ବିକୁଥିଲେ କାଁ ଦେଖ? ହଁ, ହଁ। ଷଣ୍ଢ ବୋଲୁଥିଲେ ଯେ। ଓଏ! ହଁ। ଏ ଷଣ୍ଢ ଇହାଦେ କଥିଲେ ହେବା? ହଁ, କାଁ କରବୁ ମା? ହଁ? ସଖା, ହଁ। ତାହେଲେ କହବାର୍ ଲାଗି ପଡ଼ବା। ଓଏ! ଆହା ରସବତୀ ମୋର ମଲମଲି ଗୋ, ତୁମେ ମୋର ଦୂତୀ ଗଲାର। ହଏ, ହଏ। ଯା ପଚାରିଲ ମତେ, ହେ ମୁଇଁ ତ ଦେଉଛେ ଉତ୍ତର। ଆଗୋ ଯାହା ପଚାରିଲ ମତେ ମୁଇଁ ଦେଉଛେ ଉତ୍ତର। ଏ ବାବୁରେ, ଆଗୋ ତିନି ପୁରେ 14 ଜଣ, ହେ ଜାଣିଥିଲେ ବ୍ରହ୍ମ ଜ୍ଞାନ। ଆର୍ ଶୁଣୁଥାଅ ରମନାକି ଗୋ ତୁମେ ଦେଇ କରି ମନ। ବାବୁରେ। ମାମୁଁ ଗୋ। ଏଇ ସ୍ୱର୍ଗ ମର୍ତ୍ତ୍ୟ ପାତାଳରେ ମଧ୍ୟ ବାବୁ ତିନି ପୁରେ କେବଳ 14 ଜଣ ବ୍ରହ୍ମଜ୍ଞାନ ଜାଣିଥିଲେ ରେ ବାବୁ। 14 ଜଣ? ହଁ। ଖାଲି 14 ଜଣ ବୋଲେ ହେବା କେଁ? ହଁ। ସେ 14 ଜଣଙ୍କର ନାଁ ମାନେ କାଁ କାଁ ନା? ଫେର୍ ଟିକେ ଲମାମା ବୋଲ। କେନ୍ତା କରବ? ସଖା, ତାହେଲେ ନାଁ ମାନେ କହିଦେମା। ଆଜ୍ଞା, ଆଜ୍ଞା। ବାବୁରେ, ହେ ଶୁକଦେବ ଯେ ସନକ, ବଶିଷ୍ଠ ଯେ ଋଷି, ହେ ଶୁକଦେବ ଯେ ସନକ, ବଶିଷ୍ଠ ଯେ ଋଷି, ହେ ଅଙ୍ଗି ଜାଣିଥିଲେ ଦୂତିକା ଗୋ, ଦେଖ ବ୍ରହ୍ମ ଜ୍ଞାନ ଗୋ, ଦେଖ ବ୍ରହ୍ମ ଜ୍ଞାନ। ବାବୁରେ, ହେ ଅଙ୍ଗିରା ଯେ ବିଶ୍ୱାମିତ୍ର, ହେ ଜନକ ଯେ ଋଷି, ହେ ଅଙ୍ଗିରା ଯେ ବିଶ୍ୱାମିତ୍ର, ଜନକ ମହର୍ଷି, ହେ ଜାଣିଥିଲେ ବ୍ରହ୍ମ ଜ୍ଞାନ, ଆଗୋ ଦୂତୀ ସଖୀ ଗୋ, ଆଗୋ ପ୍ରିୟ ସଖୀ। ହେ ବାବୁରେ, ହେ ମତ୍ସ୍ୟ ଇନ୍ଦ୍ର ଯେ ଗୋଳେଖ, ହେ ମର୍ତ୍ତ୍ୟପୁରେ ଜାଣ। ହେ ମତ୍ସ୍ୟ ଇନ୍ଦ୍ର ଯେ ଗୋଳେଖ, ହେ ମର୍ତ୍ତ୍ୟପୁରେ ଜାଣ। ହେ ଜାଣିଥିଲେ ଦୂତିକା ଗୋ, ହେ ଦେଖ ବ୍ରହ୍ମ ଜ୍ଞାନ ଗୋ, ହେ ଦେଖ ବ୍ରହ୍ମ ଜ୍ଞାନ। ସଖା, ଖାଲି ଏନ୍ତା ଗାଇ ଯାଉଥିଲେ ନାଇଁ ହେବାରେ। କେତେଟା ଗଲେ ଯେ ଦୂତୀ ଘରେ ଗଣୁଛନ୍ କି ନାଇଁ ଗଣବାର୍ ଟିକେ ପଚରେଇ ଦେଖ। ଗଣବାରଟା ଆମେ 10ଟା ହେଲା ଗୋ, ହେଲେ ଚାରଟା। ବାବୁରେ, ଶୁକଦେବ ଯେ ସନକ ବଶିଷ୍ଠ ଏ ଋଷି, ଅଙ୍ଗିରା ଯେ ବିଶ୍ୱାମିତ୍ର ଜନକ ମହର୍ଷି। ଛଅଟା ହେଲେ। ଛଅଟା ହେଲେ। ଅନନ୍ତ ନାମେ ନାରାୟଣ ଜାଣିଥିଲେ ପାତାଳେଣ। ସାତଟା ହେଲେ। ମତ୍ସ୍ୟ ଇନ୍ଦ୍ର ଯେ ଗୋଳେଖ ମର୍ତ୍ତ୍ୟପୁରେ ଜାଣ। ସାତ ତିନକୁ 10, ଚାର ରହିଲେ ଚାରଟା। ଆର୍ ରହିଲେ ଚାରଟା। ବାବୁରେ, ସ୍ୱର୍ଗରେ କିଏ କିଏ? ଆଗୋ ବ୍ରହ୍ମା ବିଷ୍ଣୁ ଓ ଶିବ ସ୍ୱର୍ଗେ। ଧୀର୍ ପାଏନ୍ ପଥର କାଟେ, ହରବର ହେଲେ ଆଣ୍ଠୁଗୋଡ଼ ଫାଟେ। ହେଲେ କାଁ କରବୁ, ସକାଲଟା ପାଇ ଯାଉଛେ କି ନି? ବାବୁରେ, ଆଗୋ ବ୍ରହ୍ମା ବିଷ୍ଣୁ ଶିବ ସ୍ୱର୍ଗେ, ଆର୍ ଗୋମାତା ଗୋଧନ। ଆଗୋ ବ୍ରହ୍ମା ବିଷ୍ଣୁ ଶିବ ସ୍ୱର୍ଗେ, ହେ ଗୋମାତା ଗୋଧନ। ଆର୍ ଜାଣିଥିଲେ ଦୂତିକା ଗୋ, ଦେଖ ବ୍ରହ୍ମ ଜ୍ଞାନ। ବାବୁରେ, ବ୍ରହ୍ମା, ବିଷ୍ଣୁ, ଶିବ, କେବଳ ଗୋମାତା ବି ବ୍ରହ୍ମ ଜ୍ଞାନ ଜାଣିଥିଲେ ପିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ହଁ। ଆଗୋ ହରିବଂଶ ଦେଖ ଯାଇ, ଆଗୋ ପ୍ରିୟ ସଖୀ। ଆଗୋ ଦ୍ୱିତୀୟ ଖଣ୍ଡରେ ଲେଖା ଗୋ ସତେ ଅଛି ହୋଇ। ଚାଲିଛେ। ତୁମେ ହରିବଂଶ ଚେକ୍ କରିପାର ବୋଲ। ହେଲା କି ନି ହେଲା ଟିକେ କହ, ଆର୍ ତୁମେ ଚାଲି ବସ ବୋଲ। ଆଗୋ ବାବୁ, ହେବାଟା ହେଲା, ତୁମେ କେନ୍ ଜାଗାରେ ଥିବ କେଲା କହ। ହଁ। ଆମେ କେନ୍ ଜାଗାରେ ଥିମୁ? ହଏ। ନାଇଁ, ସଟକଟ ତ କର୍ମା ଯେ, ଅଫର ମାନେ ଗୁଟେ ଗୁଟେ ଦେଇକି ଯିମା କେ ବୁଝେ। ଆଏ, ପଛେ ଦେମା। ଠିକ୍ ଅଛି। ହଏ, ହଏ। ଆଗୋ, ତୁମେ କେନ୍ ଥିବ, କଦମ ଗଛ ତଲେ? ମୋର୍ ଜାଗା? ହଁ। ହଁ, ମୋର୍ ଜାଗା ହଉଛେ ଶ୍ରୀ କଦମ୍ବ ବୃକ୍ଷ ସ୍ଥଳ। ହେନ୍ତା କେଁ? ତୁମେ ଯୁଆନ ତଲେ, ମୁଇଁ ଯାଉଛେଁ। ଦେଖ, ଆନବ ତେନେ, ସମିଆ ହେଲୁଛି। 103 ତ 5:30 ହେଇଗଲା। ଆର୍ ଯଦି ବି ନାଇଁ ବୋଲବେ, ମୋର୍ ମାଇ ଘରେ ଯାହା ହେବା ହେବା। ହଁ। ଜୋର ଜବରଦସ୍ତ। ନିଶ୍ଚୟ ଆନବି ଗୋ। ହଁ। ହେନ୍ତା କର୍ମା। ଠିକ୍ ଅଛେ। ଆନବ ଏ। ତୁମେ ଯାଅ। ଦେଖ ଫେର୍। ହଁ, ହଁ। ନା ଗା ପିଲା। ଯିମା, ମୋଟେ ବାଟ ଘାଟ ଦେଖିଛୁ ତ ମୁଁ। ମୁଇଁ ଘେନା ଦିନୁ ନି ଯିବା ଗୋ, ଆଘ ଆଘ ଯାଉଥିଲି। କହିଲେ ଆଗୋ ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ। ଏ ମା, ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ। ରାଧାଙ୍କୁ ଭେଟିଲେ କେନ୍ତା ଯୁଗେ ଗୋ। ଏ ମା, ରାଧା। ଆଗୋ ଦେଖି ରାଧିକା ଉଠିଲେ। ଏ ମା, ଧରି ଦୂତୀ କର ନେଇ ନିଜ ପୁର ସଜନୀ ଲୋ ମକର। ମାଗୋ! ଏ ସଖୀ ଡାକିନୀ ମନ୍ତେ ବିଜେ କଲ ଲୋ ସଜନୀ। ସଜନୀ ଲୋ। ବାବା। ଏ ଭଗବତୀ ମାନେ ଭଗ ଭଗ କଲା। ହଁ, ହଁ। ଆରା ପୂର୍ବର ସାନ୍ ଦେଖି ମୋର୍ ଛାତିଟା ଧକ୍ କଲା ଗା। ଏ, ଥୁକି ହେଇଯା ନା ରେ ପିଲା। ମାମୁଁ ଗୋ। ଏ ହେ, କାଟି ଭାଙ୍ଗି ଗନି, କାଟି କରି ଗନି, ମଲି ବୁଟା ତଲେ କହର। ଏ କାଟି ଭାଙ୍ଗି ଗନି, କାଟି କରି ଗନି, ମଲି ବୁଟା ତଲେ କହର। ଏ ତୁମେ ତ ସାଙ୍ଗ କଥା ନି ମାନବା, ମନ ଭାଙ୍ଗି ଗଲା ମୋହର। ମାମୁଁ, ହଁ। ଦେଖୁଛ ବୁଢ଼ୀର କମାଲ ବଲ। ଏ ବୁଆ, ତାର ରସ ଏଭେ ବାହାରୁଛେ ରେ ମା। ମାମୁଁ, ସତେ? ତୋର ଆବାର ଗାଡ଼ି ମାନେ ପାରବା କାଁ, ଆଗର ବୁଲେଟ ରାଦୁତ କେ। ବୁଢ଼ୀ ହେଲେ କାଁ କରବୁ, ତାର ହାଡ଼ର ରସ, ହାଡ଼ର ରସ। କିରୋସିନି ଭରି ଦେବି ଯାସି ଆମର। ଏ ଜାନି ସଖୀ, ତୋହରି ମାତର ଭିତରେ କପଟ, ଉପରେ ଦୟା। ଉପରେ ବସ, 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 ଭିତରେ ତୁମର କର କସଲ। ଏ ଯା କହଲ, କହଲ ନ, ଆର୍ ଗୋଡ଼କେ କସନା ପାଇଲ ନ। ଏ ଯା କହଲ, କହଲ ନ, ଗୋଡ଼କେ କସନା ପାଇଲ ନ, ଗୋଡ଼କେ କସନା ପାଇଲ ନ। ସଜନୀ, ଏ ଚିନି କେଲନି ଭାଇ, ତୁମେ ଏତ୍କି ରାତି ଆମର ଘରକେ କାହିଁ ଆସଲ ଲୋ? ଏ, ତମର ଲଟରି ଫିଟି ଯାଏ କହି ଆସଲି ଲୋ। ସତେ? ଆଗୋ ମାମୁଁ ଗୋ, ଆଜି ଆମର କାଁଟା ଲଟରି ଫିଟଲା ଗୋ? କାଁ ଲଟରି ବୋଲଛ? ତମେ ସେ କଂସ ଯାତ୍ରା ଦିନ ଦେଇଥିଲ ନା ଗୋ? ଧନୁ ଯାତ୍ରା କି? ଧନୁ ଯାତ୍ରା କେ। ହଁ। ସେଟା ଫିଟିଛେ। ସେଟା ବୋଇଲେ କାଣା ସେଟା ଗୋ? ସେ କାନ୍ଥି ପିଟା ଟିଭି ରେ, କାନ୍ଥି ପିଟସନ୍ ଟିଭି। ଏଟକିଟା ଦର୍ପଣ ବାଗିଟା ରେ। ଯା, ଆମ ନନୀଟା କାଣା ଫିଟଲା ଜାନିଛ? ତାଙ୍କର ନନୀଟା କାଣା ଫିଟିଛେ ଗୋ? ତାଙ୍କରଟା ଫିଟିଛେ ରେ ମା, ନାଇଁ କହନ ରେ ବୁଆ। ତାଙ୍କର ଫିଟିଛେ କାଣା ଗୋ? ସେ ଗିଜ୍ କୁହୁଲା। ହଁ। ସେଟା ତାର ଗିଜ ଆଡ଼ୁ କୁହୁଲା, ବଙ୍ଗ ବଙ୍ଗ ଯାଉଛେ ରେ ମା। ଏ ସୁନି, ଆଗେ ସଜନୀ ରେ, ଧନ ମାଲି ମୋର ଗଜରା ହାର। ଏ ସଜନୀ ରେ, ଧନ ମାଲି ମୋର ଗଜରା ହାର। ହଏ, ହଏ। ଭାଜି ଶାଗେ ନାରୀ ଦେଲ ମାଦିନା 15। ହେଲେ ଥାତୁନେ ନାରୀ ଦେଲ ଗା ମକର। ଗୋଲ ପାତଲ ଘଣ୍ଟା ଧନିଆ ପତର କେରେ। ଏ ତମକେ ନାଇଁ ଦେଖିଲେ ସାଙ୍ଗ ମୋର ଆଖିରି ଲହ ଝରେ। ଏ ଲାଲ ଗୋଲ ଗୋଲ ପାତଲ ଘଣ୍ଟା ଧନିଆ ପତର କେରେ। ଏ ତମକେ ନାଇଁ ଦେଖିଲେ ସାଙ୍ଗ ମୋର ଆଖିରେ ଲହ ଝରେ। ହେଇଥିବା ଲୋ। ଆର୍ ନିଶା ରାତି ଯାଇଛ ଦୁତି ମା, ଲାଗୁଛେ ରେ ଡର ଡର। ଏ କିଛି ନାଇଁ। ଏ ସଜନୀ ମୋର ଧନ ମାଲିକା ମୋର ଗଜରା ହାର। ଏସନି। ୱା, ୱା। ଗୋଲ ଗୋଲ ବନେ ଗୋଲ ହରେ ସମକଟା। ଏ ନିଶା ରାତି ଆଇଛ ଦୁତିଲ କର ହଟ ହଟା। ଏ ଆଲୋ ଗୋଲ ବନେ ଗୋଲ ହରେ ସମକଟା। ଏ ନିଶା ରାତି ଆଇଛ ମକର କର ହଟ ହଟା। ଆରେ କେତେ କହେ ପର ଫୁଲ ବୁର ବୁଢ଼ା ଘର। ସତେ କେଁ? ଆରେ କେତେ କହେ ପର ଫୁଲ ବୁର ବୁଢ଼ା ଘର। ଏ ସଜନୀ ମୋର ଧନ ମାଲିନ ମୋର ଗଜରା ହାର। ସଜନୀ, ଏ ଆଜି କାଲି ଭେଟ ଭେଟ ରାତି କାହିଁ ଆସଲ ଗା, ସତ୍ କଥାଟା କହନି ଯେ ଲୋ। ସତେ କେଁ? କହିଲ। ଏ ମା ଦୁତିକା ବଇଲେ ଶୁଣ ରେ ସହି। ଆଗ ଗୁପତ କଥା ଏ କହିବି ମୁହିଁ। ଆଗ ମତେ ପଠେଇଛନ୍ତି ନନ୍ଦ ନନ୍ଦନ। ଏ ମା ମତେ ପଠେଇଛନ୍ତି ନନ୍ଦ ନନ୍ଦନ। ଏ ତୁମ ଠାରେ ତାଙ୍କର ବହୁତ ମନ ଗୋ, ଶ୍ଵେତ ପୁରୁଷଙ୍କର ବର। ଏ ନନ୍ଦ ସୁତ ସଙ୍ଗେ ବିହରିବ ରଙ୍ଗେ ରାଧିକେ, ରାଧିକେ। ଏ ସହିରେ ପୂର୍ବ ଭାଗ୍ୟ ତୋର ଥିଲା ଲୋ ସଜନୀ। ଆଗୋ ମାମୁଁ ଗୋ, ମୁଇଁ ଯେ କାଁ କଥା କହେବା ଗା ବୋଲେ କୁଲେ ଆଡ଼େ ଛାତି କରିଥିଲି ଗୋ ପିଲା। ଟିକେ, ଟିକେ, ଟିକେ ସାକୁର କରି। ଏ ଭାଇ କେର୍ କଥା ଶୁଣୁଛ କେଁ? ମା ସେ ନନ୍ଦ ସୁତ ସଙ୍ଗେ ପରେ ବିହରିବ ରଙ୍ଗେ ବୋଲେ ହେଟା କାଣା ଗୋ? ଏ ମା, କାଁ ଖରାପ କଥା କହିଲା କାଁ ନା ଗୋ? ହେଟା ବଲାଙ୍ଗୀରିଆ ଲୋକ ଉତ୍ସବ ଚାଲିଛେ। ହଁ। ତୁମର ଭଞ୍ଜା ସାଙ୍ଗେ ଦେଖିଯିବ ବୋଲଛେ। ହେନ୍ତା ବୋଇଲ, ଆଗୋ ରାଧିକା ବୋଇଲେ ବାଇକି ହେଲୁ, ଆରେ ପାପ ଚରିତ୍ର କାହୁଁ ଶିଖିଲୁ? ନିଜେ। ଏ ମା ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା, ଆର୍ ସେ ପିଲା ଗୋଟେ ମୋର ମାନ୍ୟ ଭଣଜା। ଆଗୋ ତାଙ୍କର ନାମେ କହନ ପାଇଲ ଯା ସେ ଅବା ବାଲ୍ୟକୁ ମୋର। ଆର୍ କହିଲେ ନ ଜାଣି ଅଟ ତ ସିଆଣି ଦୁତେ ଗେଲ କୁଟୁଣି। ଭାଇକେ ମନେ ନ କଲୁ ବିଚାର ଲୋ ସଜନୀ। କଥାବାର୍ତ୍ତା କହିଛନ୍, ବନେ କଥା କେଁ? ଯଦି ଆମର୍ ନନୀର୍ ଦାଦା ଯଦି ଜାନଲେ ଏଟା ବନେ ବୋଲବେ କା ପିଲା? ହେ ଦୂତୀ ଜାଣିଥାରେ। ଆରେ ପର ପିରତି ବିଷମ। ହଁ, ହଁ। ଆଗୋ ଏହି ପ୍ରୀତି ଲାଗି ଅହଲ୍ୟା ସୁନ୍ଦରୀ ମା ଗୌତମ ନାରୀ। କାଁ ହେଲେ ମାନେ? ଆଗୋ ଏହି ପ୍ରୀତି ଲାଗି ଅହଲ୍ୟା ସୁନ୍ଦରୀ ଗା ଗୌତମ ନାରୀ। କାଁ ହେଲେ? ସେ ତ ପଡ଼ି ରହିଲେ ପାଷାଣ। ସେ ତ ପଡ଼ି ରହିଲେ ପାଷାଣ। ଦୂତୀ ଜାଣିଥାରେ। ଆର୍ ପର ପିରତି ବିଷମ। ଏସନି। ଆଗୋ ମାମୁଁ ଗୋ, ସେହି ମା ବୃନ୍ଦାବତୀ ଦେବୀ କେତେ ମହାସତୀ ସ୍ତ୍ରୀ ଥିଲେ ପିଲା। ହଁ, ହଁ। ତାଙ୍କର ପତି ହଉଛେ ଜଳନ୍ଧର ଦୈତ୍ୟ। ବେଶ। ସେହି ମା ବୃନ୍ଦାବତୀ ସତୀ ଥିବାରୁ ହଁ, ହଁ। ଜଳନ୍ଧର ଦୈତ୍ୟ ତ୍ରିପୁରରେ ବିଜୟୀ ଥିଲେ ଗୋ ମାମୁଁ। ହଏ। ତାହାକୁ ସ୍ୱର୍ଗ ମଞ୍ଚ ପାତାଳ ତ୍ରିଭୁବନ ଦେବାଲୋକ ନାଇଁ ଥାଇ। ହଁ, ହଁ। ଆହୁରି ସୁନ୍ଦର ଥିଲେ କି ଜାଣିଛ? କିଏ, କିଏ? ଆଗୋ ପାର୍ବତୀ ପତି ପ୍ରଭୁ ତ୍ରିଲୋଚନ। ଏ ଦୈତ୍ୟ ସଙ୍ଗେ ଦିନେ କରିଲେ ରଣ ଧନ, କରିଲେ ରଣ। ସତେ କେଁ ଲୋ? ଆର୍ ସତୀତ୍ୱ ବଳରେ ଦୁହେଁ ବଲିଆର। ଏ ସତୀତ୍ୱ ବଳରେ ଦୁହେଁ ବଲିଆର। ଦେଖ ନହିଲା କାହା ମରଣ। ଦୂତୀ ଜାଣିଥାରେ, ଆର୍ ପର ପିରତିର ଗୁଣ। ମାମୁଁ ଗୋ, ଦିନେ ସେହି ଜଳନ୍ଧର ଦୈତ୍ୟ ଏବଂ ଶିବ ମହାପ୍ରଭୁ ତାଙ୍କର ଦୁହିଁଙ୍କ ମଧ୍ୟରେ ଏଟା ଯୁଦ୍ଧ ଚାଲିଥିଲା ପିଲା। 7 ଦିନ ସାରା ଥିଲା, କାହାର ମରଣ ନାଇଁ ହଉଥାଇ। କାରଣ କାଣା ଥିଲା ଜାଣିଛ ମାମୁଁ? କାଣା ଅଛି? ତାଙ୍କର ପତ୍ନୀ ମାନେ ସତୀ ଥିବାରୁ ତାଙ୍କର ମନୁଷ୍ୟ ମାନେ କାହାର ମରଣ ନାଇଁ ହଉଥାଇ। ଯେନ୍ ପିଲା ଲାଗି ମାନେ କହି ଯାଇଛନ୍ ପିଲାକେ ବନେଟା କେଁ? ମା ଗୋ, ପିଲା କାଁ, ମା ଗୋ, ଦା ବାକି ଛାଟା ନା ଗୋ। ପିଲା ଗୁଲମୁଲିଆ ନାଇଁ ସେ। ହଁ। ଲାଲ ଦିଶଛି ହେଲେ ଟିକେ ରାଗ ନାଇଁ ଗୋ। ନା ଗୋ। ହେନ୍ତା ନାଇଁ ସେ ମାମୁଁ। ସେ ପିଲା ଦିନେ କାଣା କରିছে ଜାଣିଛ? ଆଗୋ ଏଡ଼େ କପଟିଆ କପଟ କଲେ। ହେ, ହେ। ଏ ଜଳନ୍ଧର ରୂପ ନିଜେ ଧରିଲେ, ବୃନ୍ଦାବତୀ ହରିଲେ। ସତେ କେଁ? ସତୀ ନଷ୍ଟ ହେଲା ତା ପତି ପ୍ରାଣ ଗଲା। ଆହା। ଏ ସତୀ ନଷ୍ଟ ହେଲା ତା ପତି ପ୍ରାଣ ଗଲା। ଏହି ପର ପିରତିର ଗୁଣ। ଦୂତୀ ଜାଣିଥାରେ, ଆର୍ ପର ପିରତି ବିଷମ। ସଜନୀ, ଓ। ସମୟ ବିତି ଯାଉଛେ ଲୋ ସଜନୀ। ହଁ। ଆଗୋ ମାମୁଁ, ଓ ମା। କାଁ କର୍ମା ପିଲା, ଯାହା ବି ଲେ ହଉ। ହଁ, ହଁ, ହଁ। କେନ୍ତା ସଟକଟ ଟିକେ କରବାର୍ ଲାଗି ଚେଷ୍ଟା ବି କରବାର୍ ପଡ଼ବା। ହଁ, ହଁ। ଯତ ସେ ପିଲାକେ ତୁମେ କହିଦେବ, ତୁମେ ମାଇଁ ଘରେ କହିଛନ୍, ଆର୍ ତୁମେ ପରେ ଯ ବଲବ। କାଁ ଥିଲେ ଜାନିଛ, ସେ ପିଲା ଠାନେ ମୋର ବି ମନଟା ଅଛେ କାନ। ମା ଗୋ, ଦେଖୁଛୁ ଗୋ। ମୁଇଁ ଜାନୁଛେଁ। ନାଇଁ ବୋଲେ ହେଲେ କାଁ କହେଲା? ହଁ। କହି ପଠାଉଛନ୍ ନାଇଁ କାଁ? ହଏ, ହଏ। ହଁ, ହଁ। ମେରା ସୋନି ଯିମି ପିଲାନେ କେ। ହଁ, ଯ ପିଲା କହିଦେବ। ହଏ, ଗୁର୍ଦୁ ଲମ୍ବା। ହଁ, ଯ, ଯ, କହିଦେବ, ଯ। ଏ ମା ଦୂତିକା ବଇଲେ ଯାଉଛି ମୁହିଁ। ଆର୍ ମୋର୍ ବୋଲ ସଜନୀ ମାନିଲ ନାଇଁ। ଏ ମା, ଶୁଣି ରାଧିକା ନ ଦେଲେ ଉତ୍ତର। ଗଲା। ଆଗୋ ଶୁଣି ରାଧିକା ନ ଦେଲେ ଉତ୍ତର। ସଜନୀ, ସେ ପିଲା ତ ବସିଛନ୍ ଖୁଲିକିରି, କାଁ ହେଲା ଲୋ? ସେ ପିଲା କହିଦେବ କାଁ ବୋଲି ଜାନିଛ? କାଁ ବୋଲିକିରି? ଆଜି ତମର ମାଇ ଘରେ 12 ମାସେ 12ଟା ପୂଜା ବ୍ରତ କରୁଛନ୍। ହଁ। ଏ 12 ମାସ ଛାଡ଼ିକିରି ଯେ କେନ୍ ମାସେ ଯଦି ଆସବେ ସେମାନେ ବୋଲେ ମୁଇଁ ବିଶ୍ୱାସ କରି ଘରକେ ଡାକି ଆନମି। ବୋଲେ ଗୁଟେ କଥା ସଜନୀ ଲୋ, କେନ୍ ମାସେ କାଁ ପୂଜା କରସ ରେ ବୁଝେଇକିରି କହ। ହେଟା ତ କାଣା ଗୁଟେ କରିଥିମି ଲୋ। ନାଇଁ ଗୋ। ଏସେନି, ହଁ, ହଁ। ବନ୍ଧୁକେ ମୋର୍ କହେବ ଯାଇ। ହଁ। ହେ କାହ୍ନୁକେ ରେ କହେବ ଯାଇ। ହଏ, ହଏ। ଏ ଧନ 12 ମାସରେ ସେ ଆସିବେ ନାହିଁ ମା। ସେ ତ 12 ମାସରେ ସେ ଆସିବେ ନାହିଁ ଗୋ। ବନ୍ଧୁକେ ମୋ କାହ୍ନୁକେ ଗାଁ ବାବୁକେ ରେ କହେବ ଯାଇ। ଏସେନି ଆଗୋ ଆଦ୍ୟ ମାର୍ଗଶିର ଗୁରୁବାର ବ୍ରତ। ଆର୍ ଦିନ ରାତି ମୋର୍ ତ ସମୟ ନାହିଁ। ସତେ ଲୋ। ପୌଷ ମାସେ ବଡ଼ ଧନୁ ଯାତ୍ରା ହୁଏ। ଆର୍ ମାଘେ ସରସ୍ୱତୀ ମୁଇଁ ପୂଜା କରଇ। ଏ ଫାଲ୍ଗୁନ ମାସରେ ମହାଶିବରାତ୍ରି, ଏ ଫାଲ୍ଗୁନ ମାସରେ ମହାଶିବରାତ୍ରି। ଏ ଧନ ଉପାସେ ଥାଇ ମୁଇଁ ଦୀପ ଜାଳଇ ମା। ବନ୍ଧୁକେ ମୋର୍ କାହ୍ନୁକେ ଗାଁ ବାବୁକେ ରେ କହେବ ଯାଇ। ସଜନୀ, ମଗଶିର, ଫୁସ୍, ମାଘ, ଫଗୁନ ଗଲା ଲୋ ସଜନୀ। ଆଗ ଚୈତ୍ରରେ ରାମ ଜନ୍ମ ବ୍ରତ କରେ। ଆର୍ ବୈଶାଖେ ଚନ୍ଦନ ଯାତ୍ରା ପଡ଼ଇ। ଆର୍ ଜ୍ୟେଷ୍ଠ ମାସେ ଶିବ ପାର୍ବତୀ ବିବାହ। ସାବିତ୍ରୀ ବ୍ରତରେ ମୁଇଁ ଉପାସେ ଥାଇ। ଆଗୋ ମାମୁଁ, ଗତ ବର୍ଷ ପିଲା ମୁଇଁ ସାବିତ୍ରୀ ବ୍ରତ କରିଥିନି ଗୋ। ଯେ ଆମର୍ ସେମାନେ ତ ଇଟା ମତେ ଦେଇଥିଲେ ଗୋ ଇଟା। ଏ ମା, ସତେ? ଆମର୍ ସେ ବାଙ୍କଟେରା। ଭଲ୍ ଦେଇଛେ ଗୋ ମା, ମନେ ରଖିଛେ। ବନେ ଟାଇମ୍ ଦେଇଛେ ରେ। ଓଏ। ଏସେନି ଆଗୋ ଆଷାଢ଼ ମାସରେ ଶ୍ରୀ ଗୁଣ୍ଡିଚା ଯାତ୍ରା। ଏ ଧନ ଶ୍ରାବଣେ ଝୁଲନା ପଡ଼ଇ ଯାଇ ମା। ବନ୍ଧୁକେ ମୋର୍ କାହ୍ନୁକେ ଗାଁ ବାବୁକେ ରେ ସୁନାକେ ମୋର୍ କହେବ ଯାଇ। ସଜନୀ ଲୋ, ଚୈତ ଗଲା, ବୈଶାଖ, ଜେଠ, ଅଷାଢ଼, ଶ୍ରାବଣ ଗଲା ସଜନୀ। ତାପରେ? ତାପରେ କାଁ ମାସଟେ, ତାର୍ ନାଁଟେ ଜାନେନି ମୁଇଁ ଗୋ। କାଁ ମାସ? ଏ, ନୂଆ କାଁ ମାସ ଖାସନି ଜାନବା? ଭୋଦ ମାସ ତ। ଏ ସଜନୀ, ଆଗୋ ଭାଦ୍ରବରେ କୃଷ୍ଣ ଜନ୍ମ ବ୍ରତ କରେ। ହେ ଭାଦ୍ରବରେ କୃଷ୍ଣ ଜନ୍ମ ବ୍ରତ କରେ। ଆର୍ ଅଶ୍ୱିନରେ ପୂଜେ ମୁଇଁ ମା ମହାମାୟୀ। ଅଶ୍ୱିନ ମାସ ମାନେ ହେଲା ଦୁର୍ଗା ପୂଜା। ଦଶରା ମା। ଏ କାର୍ତ୍ତିକ ମାସରେ ବଡ଼ ଉପାସରେ, ଏ କାର୍ତ୍ତିକ ମାସରେ ବଡ଼ ଉପାସରେ, ମୋର ତ ବାଲିଯାତ୍ରାରେ ମୋର ସମୟ ନାହିଁ ଗା। ବନ୍ଧୁକେ ମୋ କାହ୍ନୁକେ ଗା, ବାବୁକେ ରେ କହେବ ଯାଇ। ସଜନୀ, ତାହେଲେ ତମେ ଯ ଯାଇ ବସ ନା। ଏ ମା, ଦୂତିକା ବଇଲେ ଯାଉଛି ମୁହିଁ, ଆର୍ ମୋର୍ ବୋଲ ସଜନୀ ମାନିଲ ନାଇଁ। ଏ ମା, ଶୁଣି ରାଧିକାନୁ ଦେଲେ ଉତ୍ତର। ଆର୍ ଗଲା ବାଟେ ତତେ ମାରୁ ଟେକର ଲୋ, ଘିଚିବା ବୁଢ଼ା ହୁଡ଼ା। ମାମୁଁ ଗୋ, ଆଜି ବି ନି ବଏଲେ କେନ୍ତା କର୍ମା ରେ ପିଲା? କେନ୍ତା କର୍ମା, ବାବୁନକେ ଯିମା। ଯିମା ମା, ତାର୍ ଉପାୟ ସେ କରବା ନ। କରବା ନ। ଆମର କାଁ ଦି ପଇସା ଯିବା ଗୋ? କିଛି ନାଇଁ ରେ ମା। ନାଇଁ ସେ କାଁ? ଓଏ! ଯିମା। ଆଜି ପାଇବା ସେ ଆମର ଜୀବନ ଜୁହାର ମା। ନା ଗୋ, କେ ପାରେ ମା, ବିନ୍ ପଇସା ସମାର ହାଟ। ଆଗୋ ଦୂତୀ ପରବେଶ। କୃଷ୍ଣ ପାଶର। ଆଗୋ କିଛି ଦୂର ଦେଖି ହରି ଗୋ ଦୂତିକା। ଆରେ କିଛି ଦୂର ଦେଖି ହରି। ମାଗୋ। ଆଗୋ କି ବଇଲେ ରାହି କହ ପ୍ରିୟ ସହିତ। ଆଗୋ କି ବଇଲେ ରାହି କହ ପ୍ରିୟ ସହିତ। ଏ ଦୂତିକା ଗୋ। ହେଇ ମୋର୍ ମନକେ ଦେବ ବୁଝାଇ ଗୋ, ମନକେ ଦେବ ବୁଝାଇ। କେ ଦୂତୀ? ହେ କି କଳା କାନୁ? ତୁମେ ସଖା, ତାହେଲେ ଦୂତୀ ଘରେ ତ ଗଲେ। ହଁ, ହଁ। ଆମେ କାଣା କର୍ମା ବୁଝେ? ନିଜର କାମ ନିଜେ କର୍ମା ଗା ପିଲା। ନିଜର କର୍ମ ପଥରେ ନିଜେ ଲାଗି ପଡ଼ବାର କଥା। ବେଶ। ତାହେଲେ ଯିମା? ହଁ। ବାବୁରେ। ଆରେ ଯାଇଥିଲା ରାଧାର ପୁରକେ, ହେ ଦୂତୀ ଫିରି ଆଏଲା, ରାଧା ଫିରେଇ ଦେଲା। ଆରେ କେ ବୁଦ୍ଧି କର୍ମି ଇଟା ଗୋ, ମତେ ଅଡୁଆ ହେଲା। ହେ ଯାଇଥିଲା ରାଧାର ପୁରକେ, ଦୂତୀ ଫିରି ଆଏଲା, ରାଧା ଫିରେଇ ଦେଲା। ହେ କେ ବୁଦ୍ଧି କର୍ମି ଇଟା ଗୋ, ମତେ ଅଡୁଆ ହେଲା, ମତେ ଅଡୁଆ ହେଲା। ହେ ରାଧିକା ପୁରକୁ ମୁଁ ଯିବି। ରାଧିକା ମନ୍ଦିରେ ଦେଖ ଗୋ ଯାଇ ହେଲେ ହାଜର। ହେ ସଧୀରେ ଡାକନ୍ତି ମୋହନ, ତୁମେ ଉଠ ଗୋ ମାଇ, ତୁମେ ଉଠ ଗୋ ମାଇ। ପ୍ରେମ ଜ୍ୱାଳାରେ ମୁଇଁ ଆସିଛେ ଗୋପୁ ନନ୍ଦର କହ୍ନେଇ। ହେ ମାଏ, ଆଗୋ ମାଇ, ମାଏ।